ହ୍ୟାଲୋ ଏଭ୍ରିୱାନ୍, ତ ଆମର୍ ଚାଲିଛେ ଆଜି ନ୍ୟୁ ଇୟର୍ ପାର୍ଟିଟା। ଆର୍ ଆମେ ହେଲା ରାୟଗଡ଼ା ଜେଲ୍ କଲୋନୀରେ ଏଇଟା ନ୍ୟୁ ଇୟର୍ ପାର୍ଟିଟା ଚାଲିଛେ। ଆଉ ବହୁତ ବଢ଼ିଆ ସେ ଆମେ ମାନଲୁ। ଜିରୋ ନାଇଟ୍‌ର ଭିଡ଼ିଓ ବି ଆପଣମାନେ ଦେଖିପାରୁଥିବେ। ଆଉ ଏଇଟା ହେଲା ନ୍ୟୁ ଇୟର୍ ପାର୍ଟିଟା। ନ୍ୟୁ ଇୟର୍ ପାର୍ଟିରେ ନେଇକି ସମସ୍ତେ ପୁରା ହେଲ୍ପ କରୁଛନ୍। ଆଜି ହେଇଛେ ମାଛ, ମାଛ ସାଙ୍ଗରେ ଭାତ, ଡାଲି ଆଉ ପାଏସ୍ ହେଇଛେ। ତାପଛେ ଛତୁ ହେଇଛେ, ସାଧାରେ ଛତୁ। ବଢ଼ିଆ ସେ ସମସ୍ତେ ପୁରା ଏନ୍ଜୟ କରୁଛନ୍। ଛୁଆମାନେ ବି ପୁରା ଖୁସିରେ ଅଛନ୍, ପୁରା ଡାନ୍ସ ଫାନ୍ସ ଚଲେଇଛନ୍ ଛୁଆମାନେ ବି। ଆଉ ବହୁତ ବଢ଼ିଆ ବି ଲାଗୁଛେ, ସବୁ ଯାକ ପୁରା ହେଲ୍ପ କରୁଛନ୍। ଏଇ ଜିନିଷଟା ଗୋଟେ ବହୁତ ବଢ଼ିଆ ଲାଗୁଛେ। ଆଜି କାଣା କର୍ମା, କାଣା ନାଇଁ, ସବୁ ଯାକ ପ୍ରୋଗ୍ରାମ କରି କରି ନେସି। ଛୁଆମାନେ ତ ଡାନ୍ସ ଦେଖନ୍, ୱାଓ, ମସ୍ତ ପୁରା ଡାନ୍ସ କରୁଛନ୍ ସେ ଛୁଆମାନେ ବି, ବହୁତ ଖୁସି ଲାଗଲା। ତ ଆମେ ନେଇସିକି ଫାର୍ଷ୍ଟରେ ନେଇସିକି ମାଛ ଟିକେ କେନ୍ତି କରି ଛାଣିଦେମୁ ନେଇକି, ସେ ମାଛକେ ଟିକେ ତେଲରେ ଫ୍ରାଏ କରିଦେମୁ। କାଏଁ କି ପାଣିରେ ମାଛ ପକେଇଦେଲେ ଭାସି ଯାଇସି, ତ ସେଥିଲାଗି ତେଲରେ ଫ୍ରାଏ କଲେ ଲୋକର୍ ପେଟ୍ ଭିତରେ ପଲେଇ ଯାଇସି। ଆଉ ମାଛକେ ଟିକେ ଛାନି ଦଉଛନ୍ ଆଉ ନାନୀଟା, ବହୁତ ବଢ଼ିଆ ଲାଗୁଛେ। ଆଉ ମାଛ ତରକାରୀ ତ ଆପଣମାନେ ଜାଣିଥିବେ, ଭଜା ମାଛ, ୱାଓ, ଏକ ନମ୍ବର ଲାଗ୍ସି, ମସ୍ତ ଲାଗ୍ସି। ତରକାରୀ ବି ପୁରା ରେଡ଼ି ହେଇକରି ଅଛେ ମାଛ ତରକାରୀଟା। ଆପଣମାନେ ଦେଖି ବି ପାରୁଥିବେ ମାଛ ତରକାରୀ କେନ୍ତି ହେଇକରି ରେଡ଼ି ଅଛେ ବୋଲିକରି। ଆଉ କାଣା କି ବାକି ଆଇଟମ୍ ମାନେ ଯେନ୍ ଯେନ୍ଟା ଅଛେ ନାକି, ସେ ଆଇଟମ୍ ଲାଗି ନେଇସିକି ଆର୍ ଥରେ ଟିକେ ସେମାନେ ଟିକେ ହେଲ୍ପ କରି ଲାଗୁଛନ୍, କାଟାକୁଟି କରି କରୁଛନ୍। କାଏଁ କି ଛତୁ ଅଛେ ତା, ବହୁତ ବଢ଼ିଆ ଜିନିଷଟା, ଡାଲି ଅଛେ। ତ ବହୁତ ବଢ଼ିଆ ଲାଗୁଛେ, କାଏଁ କି ସମସ୍ତେ ଅଛୁଁ ଆର୍ ନ୍ୟୁ ଇୟର୍ ସେଲିବ୍ରେସନ୍। ଆପଣମାନେ ତ ଦେଖିଥିବେ ଆମର ଜିରୋ ନାଇଟ୍ ସେଲିବ୍ରେସନ୍ ବୋଲିକରି। ଆର୍ ଏନେ ସବୁ ଯାକ କଟା ବଛା କରି କରି ନେଇକି ପୁରା ରେଡ଼ି ହେଇକରି ଅଛେ ଛତୁ ଲାଗି। ଆଉ ଛତୁ ତରକାରୀ ଆମେ ରାନ୍ଧମୁ, ଆପଣମାନେ ତ ଦେଖୁଥିବେ। ଛତୁର ତରକାରୀ ଦେଖିଦିଅନ୍, ଖାଲି ଭଜା ହେଇଯାଇଛେ ଆଳୁ ଆଉ ମସଲା କଷା ହେଇକରି ନେଇସିକି। ଆମର୍ ସୀମା ଭାଇ ଏକ ନମ୍ବର ରୋଷେଇ କରବ ସେ, ସୀମା ସେଠି, ଆପଣମାନେ ଜାଣିଥିବେ ବି। ଆଉ ଦେଖିଦିଅନ୍ କେନ୍ତି ରୋଷେଇ କରୁଛେ ସେ ପୁରା ଭେଜଟା, ୱାଓ, ମସ୍ତ ପୁରା ଭେଜଟା ରୋଷେଇଟା। ଆଉ ତାକେ ଟିକେ ଦେଖିଦିଅନ୍ ସୀମା ସେଠିକେ, ବହୁତ ବଢ଼ିଆ ଆଉ ଏକ ନମ୍ବର ରୋଷେଇ କରବ ସେ। ଆମର ଛତୁ ବି ପୁରା ରେଡ଼ି ହେଇକରି ଅଛେ ପୁରା। ଆଉ ତାକେ ଟିକେ ଫ୍ରାଏ କରିଦେଇ କରି ନେସିକି ମସଲା କଷି କରି ଗୁଡ଼େଇ କରି ରଖିଦେମା, ସିଝି ଯାଇଥିବା ଅଟୋମେଟିକଟା ପୁରା। ଆର୍ କାଣା କି ପାଏସ୍ ଟିକେ ବନାବା ଲାଗି ଆମକେ ରେଡ଼ି ଲାଗୁଛେ। ପାଏସ୍‌ର ସ୍ପେଶାଲିଷ୍ଟ ସେ, ୱାଓ, ମସ୍ତ ପାଏସ୍ ବି ବନେଇସି ସେ। ତ ସେ ପାଏସ୍‌ଟା ନେଇସିକି ଆମେ ଟିକେ ଦେଖିଦେମା କେନ୍ତି କରି ବନଉଛେ ବୋଲିକରି। ଆର୍ ଆପଣମାନକେ ତ ମୁଇଁ ବେଶୀ ଭିଡ଼ିଓ ଦେଖେଇ ବି ନାଇଁ ପାରେ କେନ୍ତି କରି ବନଉଛେ ବୋଲିକରି। ତ ଇନେ ସବୁ ଯାକ ଅଛନ୍, ଆମର ଜମାଦାର ଆଜ୍ଞା ଅମିତ ଭାଇ ଅଛନ୍ ପୁରା, ଆଉ ସବୁ ଷ୍ଟାଫ୍, ଅଲ୍ ଷ୍ଟାଫ୍ ଇନେ ଅଛନ୍, ପୁରା ଏନ୍ଜୟ କରମୁ ବୋଲିକରି ଭାବିଛୁଁ। ଆର୍ ବହୁତ ବଢ଼ିଆ ବି ଲାଗୁଛେ ଏନ୍ଜୟ କରବା ଲାଗି। ତ ଇନେ ସବୁ ଯାକ ନେଇସିକି ରୋଷେଇ ଫୋଷେଇ ବି କରୁଛନ୍, ଆର୍ ସବୁ ଯାକ ମାନେ ସମସ୍ତେ ପୁରା ଇନେ ଅଛୁଁ ଆମେ। ଯାହା ଡ୍ୟୁଟିରଟା ଡ୍ୟୁଟି ଯାଇଛନ୍, ବାକି ପିଲା ଯିଏ ଅଛନ୍ ନାକି ରେଷ୍ଟ ସମସ୍ତେ ଅଛନ୍। ଇଟା ପାଏସ୍ ଲାଗି ପୁରା ପାଣି ବସା ହେଇଯାଇଛେ ଆର୍ ପୁରା ରେଡ଼ି ହେଇକରି ଅଛେ। ତ ଆମର୍ ସଙ୍ଗେ ଆସଲେ ଆମର ଭାଗିରଥୀ ସାସମଲ। ଆଉ ସିଏ ପଳେଇ ଆସଲେ ଆମର ଭାଗିରଥୀ ଭାଇ, ଆଉ ଆମର ପାଏସ୍ ବି ପୁରା ରେଡ଼ି ହେଇକରି ଅଛେ। ପାଏସ୍ ବି ଆପଣମାନେ ଦେଖିଥିବେ, ଭାତ, ଏଟା ଡାଲି, ଡାଲି ବି ରେଡ଼ି ହେଇକରି ଅଛେ। ଆଉ ଏଟା ହେଲା ମାଛ ତରକାରୀ, ୱାଓ, ମସ୍ତ ହେଇକରି ଅଛେ, ଆପଣମାନେ ଜାଣିଥିବେ ମାଛ ତରକାରୀ। ଆଉ ଏଟା ଛତୁ, ଆଉ ଏଟା ଟିକେ ବକ୍ସ ଫକ୍ସ ଟିକେ ବାଜଲା, ଆର୍ ସବୁ ଯାକ ରୋଷେଇ ଫୋଷେଇ ନେଇସିକି ଆମର ସରିଗଲା। ଆର୍ ଟିକେ ଡାନ୍ସ ଫାନ୍ସ ଟିକେ ଏନ୍ଜୟ ନାଇଁ କଲେ ଟିକେ ଭଲ୍ ନାଇଁ ଲାଗେ। ଆଉ ଟିକେ ଡାନ୍ସ ଫାନ୍ସ ଟିକେ ଜଷ୍ଟ ଛନେକର ଲାଗି ଟିକେ କରି କୁରା ଦେଲେ, କାଏଁ କି ମଜା ନାଇଁ ଲାଗେ ନା, ସେଥିର ଲାଗି ଟିକେ ଡାନ୍ସ ଫାନ୍ସ କରି କରି ସମସ୍ତେ ଟିକେ ଖାନା ପିନା କରିଦେଲେ, କାଏଁ ଯେ ଲେଟ୍ ହେଇଯାଇଥିଲା ନା, ଟିକେ ଖାନା ପିନା କରିଦେଲେ, 11ଟା ହେଇଯାଇଥିଲା ତ, ସେଥିର୍ ଲାଗି। ଆଉ ଭଲସେ ଖାନା ପିନା କଲେ, ନ୍ୟୁ ଇୟର୍ ବି ବହୁତ ବଢ଼ିଆ ମାନଲୁ, ଜିରୋ ନାଇଟ୍ ବି ଭଲସେ ମାନଲୁ, ନ୍ୟୁ ଇୟର୍ ବି ବହୁତ ବଢ଼ିଆ ସେ ମାନଲୁ, ଆଉ ବହୁତ ଖୁସି ଲାଗଲା ବି। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ ଗୋଟେ, କମେଣ୍ଟ ଗୋଟେ କରିଦେବେ। Thank you for watching.